ଖୁଜପାଲି, ମୁଇଁ ତ ଖୁଜପାଲିରେ। ମୁଇଁ ଏନା ଗୋ। ଖୁଜପାଲିରେ। ହଁ। ଆର୍ କାଣା ଭଲ୍ ଲାଗୁଛେ ଇହାଦେ? ଆଜ୍ଞା। ଦେହ ପା ତମନେ ବାରେ ବାବୁ, ହଁ ଆଜ୍ଞା। ଆମର ବୁଢ଼ୀକେ ପଚରୁଛେଁ। କେନ୍ କାକି କଠିପଲିଆନ୍ ବୁଢ଼ୀକେ ପଚରୁଛେଁ। କଠିପଲିଆନ୍ ବେଲେ ଗୋଡ଼ ହାତ ଖାଲି ମଲମାଲ ଚଲ୍ ଚାଲ୍ କରୁଛେ ଗୋ ମତେ। ଘରେ ଶୁନ୍ ତ, ତତେ ତ ହେଥିର୍ ଲାଗି ଘରେ ରହ ମାସେ 2 ମାସ ବଏଲୁ ଯେ, ଫାଟ୍ ତୋର୍ ଘରର୍ ଲୋକ୍ ଆନିକରି ଛାଡ଼ି ଦେଲେ ଇନ। ଓଏ। ହେଁ? ଏ ନି। କେଁ ହେଲା ଯେ, ଶୁନ୍ ତ, କଥା କାଣା ହଉଛେ, ଆମରଟା ହଉଛେ ପ୍ରାଇଭେଟ ଅନୁଷ୍ଠାନ। ଆମର୍ ଲେଭେଲରେ ଯାହା ପାରୁଛୁ ଆମେ ଚେଷ୍ଟା କରୁଛୁ କରବାର୍ ଲାଗି। ଭଲେ କରୁଛନ୍। ଆମେ କାଣା ନି କରବାର୍ କହ? କରୁଛନ୍। ହେଁ? ଖାଲି ମନେ କର ମୋର୍ ଖାଇବାର୍ ଲାଗି ଟିକେ। ନାଇଁ, ନାଇଁ, ହେଟା ନି କହେବାର୍। ଆମେ ମାନେ ମନେ କର, ଆମେ ତୁନ୍ ଶାଗ୍। ହେ, ତୁନ୍ ଶାଗ୍, ନାଇଁ, ନାଇଁ। ସବେ ଖାଉଛନ୍, ମୁଇଁ ଖିଚ୍ ପିଚେ ଦଉଛେଁ। ବୁଝଲି ନ, ଏଟା ଶୁନ୍ ତ, ଆମେ ଦାଇଲ୍ ତରକାରୀ ଦଉଛୁଁ ଡେଲି। ହଇ। ଦାଇଲ୍ ତରକାରୀ ଡେଲି ହଉଛେ। ହଁ, ଏ ଦାଇଲ୍ ତିନ୍ ତ ଝାଡ଼ା ହେଇଯାଏସି ପୁରା ମୁଇଁ। ହେଟା ପ୍ରୋବ୍ଲେମ ରହୁଛେ କି ନି, ଆମେ କାଣା 30 ଲୋକ୍ ଅଛ ତୁମେ। ହଇ। 30 ଲୋକ୍ ଭିତରେ ତୋର୍ ଲାଗି ଗୁଟେ ଏକଲା କଲା ବେଲକେ କୋଡ଼ା ହେଇଯାଉଛେ। କାଣା ବୋଲସି ପାତାଲ ଗୁଡ଼ା। ହଁ, ମୁଇଁ ତ ନି ପୁଡ଼େଇ ଦେ। ହଁ, ମୁଇଁ ତ କରି ନି ଦେ। ହଁ, ମୋର୍ କଥା ଶୁନ୍ ତ, ଇଆଡୁ ସିଆଡୁ କଥା ନାଇଁ କହ। ନି କହେ। ତୋର୍ ଘରର୍ ଲୋକ୍ ତୋର୍ ନିଜର୍ ତୋର୍ ସମ୍ପତ୍ତି ଖାଉଛନ୍, ତୁମର୍ ସମ୍ପତ୍ତି ଖାଉଛନ୍ କି ନି ଖାଇବା? ଖାଉଛନ୍, ତୋର୍ ଭଞ୍ଜା ତୋର୍ ସମ୍ପତ୍ତି ଖାଉଛେ କି ନି? ସବେ ଖାଉଛନ୍। ଜମି ବାଡ଼ି ସବୁ ଖାଇଲା। ତୋର୍ ଭାଇ ବି ଆନଲା, ତାହାକେ ନେଲୁ, ଆନିକରି ଥୁଇଦେଲା ଫେର୍ ଆଶ୍ରମ ଗୁଟେ। ଥୁଇଦେଲା। ଆମେ ପାରୁ ପର୍ଯ୍ୟନ୍ତ ଚେଷ୍ଟା କରୁଛୁଁ ତୋତେ ଭଲ୍ କରବାର୍ ଲାଗି। ହେଁ? ଆଜ୍ ବର୍ଷୁଜିଆନ ବୁଢ଼ୀ କହେଲା, ତୁଇ କହେଲୁ ଆମକୁ ନି ରୁଚାବାର୍ ବଏଲେ ଯେ, ଆଜ୍ ଘରେ ଆମର୍ ବୁଢ଼ୀ, ତାର୍ ବି ଆଁଠୁ ଏଡ଼େ ଗୋଡ଼ ଫୁଲିଛେ, ତାର୍ ବି ଛତି ଆର୍ ଆମିଲ କରିକି ପଠେଇଛେ। ଲେଥା ତୁନ୍ ଖାଇବୁ ଆର୍ ଛତି ପଠେଇଛେ। କାଣି ବୁଢ଼ୀ ଆର୍ ସେ ବର୍ଷୁଜିଆନ ବୁଢ଼ୀ କାଣା ନି ରୁଚିବାର୍ ଜର୍ ଜୁରା ହଉଥିଲା ବଏଲେ, ହେଁ? ଆମେ ତ ଚେଷ୍ଟା କରୁଛୁ କିଛି ଭଲ୍ କରବାର୍ ଲାଗି। ହେଁ? ଆମେ ତ ଗୋଟେ ଏନ ଆଶ୍ରମ କରୁଛୁ, ଆମର୍ ନିଜର୍ ପରିବାର ବୋଲି ଭାବୁଛୁ କି ନି ଭାବୁ? ହେଁ? ତମକୁ ମୁଇଁ କେବେ ନିନ୍ଦା କଲି ଗୋ? ହେଟା ନି କହେବା। କଲି କେ? ନିନ୍ଦା କର, ଭଲ୍ କର, ଖରାପ୍ କର, ହେଥିରେ ଆମେ ଚିନ୍ତା ନି କରବା। ନାଇଁ, ନାଇଁ, ମୁଇଁ କେବେ ତମେ ଏନ୍ତା ହେଟା ନି କହେବା। ମୋର୍ କଥା ତୁଇ ନି ବୁଝ। କହ ତ, ତମେ କହ। ହେଟା ନି କହେବା। ଆଜ୍ ତୋର୍ ଆଶ୍ରମରେ ରହିବାର ତ 4 ବରଷ ହେଲା। ହଁ, ପୁରା 4 ବରଷ ହେଲା। 5 ହେଇଗଲା। 5 ଚଲଲା ଇଟା। 5 ବରଷ, 5 ନମ୍ବର ବରଷ ଚଲଲା ତୋର୍ ଆଶ୍ରମରେ ରହିବା। ହେଁ? ଏତ୍କି ଦିନ ଭିତରେ ଆମେ ଦେଖୁଛୁ, ଯିଏ ଯାହା କିଏ ଆନିକରି ଦେଲା, କିଏ ନି ଦେଲା, ଆମେ ତ ଜାନୁଛୁ କିଛି। ମୁଇଁ ସଂକୀର୍ତ୍ତନ କହେସି ଉଲ୍ଟିଆ ଜିନିଷ, ଏଟା ମୋର୍ ସବୁ। ଏଟା ଘରର୍ ନି ଗୋ, ଏଟା। ଘରର୍ ଲୋକ୍ ବି ଇହାଦେ ତାମାନେ ଯେନ୍ ମାନେ ବି ଅଛ ଆଶ୍ରମରେ, ତୁମର ଘରର୍ ଲୋକ୍ ତମକୁ ନି ପଚରାଲେ ବୋଲିକରି ଆଜିକରି ଆଶ୍ରମରେ ଅଛ। ସତ୍ କି ମିଛେ? ହଁ ତ। ଯାର୍ ଘରର୍ ଲୋକ୍ ଅଛନ୍, ଯାର୍ କିଏ ନାଇନ ତ, ବାରିକ ବାବୁର କିଏ ନାଇନ। ନାଇଁ, ନାଇଁ, ନାଇଁ। ତାହାକେ ଆମେ କହେଲେ କାଣା ହେବା? ଖାଇ କରି ବି ବଲ। ହଏ, ନାଇଁ, ବାରିକ ବାବୁର କିଏ ନାଇଁ। ତୋର୍ ଜମି ଅଛେ, ତୋର୍ ସମ୍ପତ୍ତି ଅଛେ, ତୋର୍ ସମ୍ପତ୍ତି ଖାଉଛନ୍ ସେମାନେ, କିନ୍ତୁ ତୋତେ ନାଇଁ ପଚରାବା। ନାଇଁ ପଚରାଲି। ଆରେ, ମୁଙ୍ଗ ପଚରା ତ ଯାଏସୁଁ ଯେ, କେନ୍ ଦିନେ ତୋତେ ଭାଇ, ହେନ ଯତନାବେ ବୋଲିକିରି, ହଉ, ପଟେଲ ବାବୁ। ହଁ, ଆଜ୍ଞା। ବୁଢ଼ୀକେ ମୁଇଁ କ୍ୟା ପଠାଲି? ହେନ ମାସେ 2 ରହିଲା ବୁଢ଼ୀ ଟିକେ ବରକସ୍ ହେଇକିରି ଆଇବା। ହଁ। ହେନ ରହେବା ଇନ ବଲ। 8 ଦିନ ରଖି ନି ପାରଲେ, ଫେର୍ ଆନିକିରି ଆଶ୍ରମରେ ଥୁଇଦେଲେ ତ। ଥୁଇଲେ କି ନି? ହଁ କି ନାଇଁ? ହଁ, ବୋଲଛେ। ତୋର୍ ଭାଇ ଆର୍ ତୋର୍ ବୋହୁ ଆର୍ ତୋର୍ ଦଦା ଆର୍ ତୋର୍ ବୋହୁ ଆନିକିରି ଥୁଇଦେଲା ଇନ ଆନି। ଥୁଇଦେଲା। ନାଇଁ, କାଁ ହେଲା, ବୁଢ଼ୀଟେ ଏଇଛେ ମାସେ 2 ମାସ ରହୁ, ଟିକେ ବରକସ୍ ହଉ ଆର୍ ନେଇ ଦଉ ବଏଲା କେଁ? ବୋଇଲେ ସବୁ ଜିନିଷ୍ ଭାବ, ଆର୍ ସବେ ମିଲିମିଶିକିରି ରହ। ଆଉ ଅଧିକ କିଛି ମୁଇଁ ନାଇଁ କହେ। ବାକି ଗୁଡ଼ା। ବାରିକ ବାବୁ, ବାରିକ ବାବୁ।